ଚାଲ, ଆଜି ବନାମା ଆଉ ଗୁଟେ ତୁନ୍। ସବକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସମସ୍ତେ? ଆସ ଦେଖମା ଆଜି ଗୁଟେ ନୂଆ ଭିଡିଓ। ଭିଡିଓଟା ଯଦି ଭଲ୍ ଲାଗବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ପକାବ ହେଁ। ଆଉ ଏଟା ଆଜିକା ମୁଇଁ ରାନ୍ଧୁଥିଲି ଛତି ତୁନ୍, ସେ ପୁଆଲ୍ ଛତି ଯେନ୍ ଫୁଟାଲାଟା ନାଇଁ କେଁ, ହେଟା ଏ। ଏଟା ପହେଲା ଗ୍ୟାସ୍ ଅନ୍ କରିକିରି କରେଇ ବସେଇଦେମା। କରେଇ ଗରମ ହେଲା ପରେ ତେଲ୍ ଦେଇଦେଲି, ଆଉ ତାପରେ ତେଲ୍ ଗରମ ହେଲା ପରେ ସୁରସୋ ଦେଇଦେଲି। ବାକି ତେଲ୍ ଟିକେ ନାଇଁ ଗରମ ହେଇଥାଇ କହ ତ, କମ୍ କମ୍ ହେଇଥିଲା। ଆଉ ତାରପରେ ଏଇଟା ସୁରସୋ ଦେଇଦେଲି। ସୁରସୋଟା ସବୁ ତୁନ୍ ମାନକୁ ଟିକେ ଦେବ ବେଲେ ଭଲ୍ ଲାଗ୍ସି କେନ୍ତା ଯେ। ତାରପରେ ଏଇଟା ଅଏଲ୍ ଦେଇଦେମା ଇନୁ। ଅଏଲ୍‌କେ ତାପରେ ଭାଜମା। ତାପରେ ଇନୁ ଦେଇଦେଲି ଦେଖ କଞ୍ଚା ମିର୍ଚା। ଅଏଲ୍‌କେ ଟିକେ ମେତାନ୍ ଭାଜିଦେଲି ଆଉ କଞ୍ଚା ମିର୍ଚା ଦେଇଦେଲି। ବାକି କଞ୍ଚା ମିର୍ଚା ବହୁତ ରାଗ କରୁଥିଲା ଖେଲା ବେଲେ। ତାପରେ ଏଇଟା ଅଏଲ୍ ଭଜା ହେଇଗଲା ଇନୁ। ତାପରେ ଛତିକେ ଏଇଟା ବନେଇକି ରଖିଥିଲି କହ ତ ସେ ହଲ୍ଦି ପାଏନ୍ ନୁ। ତାପରେ ଏଇଟା ଚିପି ଚିପି ଇନୁ ଦେଇଦେମା। ହେତ୍କି ବେଲେ ନି ବନେଇନ ଭିଡିଓ କହ ତ। ତାପରେ ଇନୁ ପାତଲଘଣ୍ଟା ଦେଇଦେମା, ନୁନ୍ ତାପରେ ଦେଇଦେଲି ଏଇଟା। ତାରପରେ କେନ ପାଏନ୍ଟା ବାହାରବା ବେଲେ ସିଝିଯିବା ପାତଲଘଣ୍ଟା ଆଉ ହେଟା ପୁରା ଛତି ଛୁତା ସବୁ। ତାପରେ ଇନୁ ଢାକିଦେମା ହେଲା। ଢାକିଦେମା ବେଲେ ପାଏନ୍ ବାହାରିଯିବା। ଢାପିଦେଲି ଦେଖ। ତାରପରେ ଏଇଟା ଅଲଗେଇଦେମା। ଦେଖ କେତେ ପାଏନ୍ ଖାଲି ବାହାରିଛେ। ହେଟା ପାଏନ୍ ଦେଖଉଥିଲି କେତେ ବାହାରିଛେ ଦେଖ। ପାତଲଘଣ୍ଟା ଦେଇ ଦେଇଥିଲି ଆଉ ନୁନ୍ ଦେଇ ଦେଇଥିଲି କି ନି, ହେଥିର୍ ଲାଗି। ଆଉ କିଏ କିଏ ଏନ୍ତା ରାନ୍ଧସଁ ଯେ ଟିକେ କହେବ ତ। ଆମେ ତ ଇନୁ ଏନ୍ତା ରାନ୍ଧସୁଁ, ବାକି ଆମର୍ ସେନୁ ଥିଲି ବେଲେ ଏନ୍ତା ନାଇଁ ରାନ୍ଧୁଥେଇ କହ ତ, ଇମାନେ ଏନ୍ତା ରାନ୍ଧସନ୍ ଇନୁ ବେଲେ ହେଟା ବତଉଥିଲେ ବେଲେ ରାନ୍ଧୁଥିଲି ମୁଇଁ। ବାକି ଫୁଟଲା ଛତି ଟିକେ ଭଲ୍ ଲାଗ୍ସି, ଫୁଟାଲାଟା ଟିକେ ହେତ୍କି ଟେଷ୍ଟ ନାଇଁ ଲାଗେ। ଆଉ ମତେ ନି ଇ ଛତି ବେଶୀ ଭଲ୍ ନାଇଁ ଲାଗେ, ବିହିଡ଼େନ୍ ଛତି ବେଶୀ ଭଲ୍ ଲାଗ୍ସି କେନ୍ତା ଯେ। ବିହିଡ଼େନ୍ ଛତି, ତାପରେ ସେ ବାଏଲ୍ ଛତି, ହେଟା ମାନେ ଭଲ୍ ଲାଗ୍ସି, ଇ ଛତି ଟିକେ ଭଲ୍ ନାଇଁ ଲାଗେ। ତମକୁ ମାନକୁ କେଁ ଛତି ଭଲ୍ ଲାଗ୍ସି ଯେ କହେବ ତ। ତାପରେ ଏଇଟା ଦେଖ ଢାପି ଦେଇଥିଲି ଫେର୍ ଥରେ ଘାଣ୍ଟିକିରି। ଏଟା କେତେ କମ୍ ଛତି ହେଇଗଲା ଦେଖ, ହେତ୍କିଟି ଛତି ପୁରା ହେଇଥିଲା ଆଉ। ତାପରେ ଇହାନି ଇନୁ ମସଲା ମାନେ ଦେମା ଆମେ। ପହଲା ଦେଇଦେମା ଆମେ ହଲ୍ଦି ଗୁଣ୍ଡା, ତାର୍ ପରେ ଦେମା ଆମେ ଇନୁ ବଟା ମସଲା। ବଟା ମସଲା 3 ଚାମଚ ଦେଇ ଦେଇଛେଁ। ତାର୍ ପରେ ଏଭରେଷ୍ଟ ମସଲା ଦେଇଦେଲି, ତାପରେ ମିର୍ଚା ପାଉଡର, ତାପରେ କଲର୍ ପାଉଡର ଟିକେ ଦେଇଦେଲି। କହେମି ତୁନ୍ ମାନେ ଯଦି ଯେନ୍ତା ବି ରାନ୍ଧିଥ, ଯଦି ଟିକେ ଲାଲିହା ନି ଦିଶୁଥିବା ତରକାରୀ ଜିନିଷଟା ଭଲ୍ ନାଇଁ ଲାଗେ ଖାଏବାର୍ ଲାଗି। ହେଥିର୍ ଲାଗି କଲର୍ ପାଉଡର ଟିକେ ଦେଇଦେଲି। ଆଉ କାଁ ହେଲେ କି ମିର୍ଚା ପାଉଡର କମ୍ ଦେଇଛେଁ ନା, ହେଲେ ମିର୍ଚା ପାଉଡର ଯେ ମାନେ ଅଧିକା ମିର୍ଚା ଖାଉଥିବ ନି, ମିର୍ଚା ପାଉଡର ଦେଲେ ବି ତୁନ୍ଟା ଲାଲ୍ ହେଇଯାଏସି। ତାପରେ ଏଇଟା ଭାଜି ଭୁଜା ଦେଲି, ତାପରେ କଷି କୁଷା ଦେଲି, ତାପରେ ଫେର୍ ପାଏନ୍ ଦେଇଦେଲି ସେନୁ। ତାପରେ ଏଇଟା ଦେଖ, ଏନୁ ଲେଚେଇ ଗଲି ବେଲେ ଦେଖଉଥିଲି। କାଁ କରବ ହେଲେ, ତତଲାଟା ଲେଚେଇ ଗଲି ବେଲେ ଜଲି ଯାଉଥାଏ ପୁରା। ଏଇଟା ଦେଖ, ତାପରେ ପାଏନ୍ ଦେଇଥିଲି, ଏଇଟା ଅଣ୍ଟି ଗଲା ପୁରା। ଭିଡିଓଟା ଭଲ୍ ଲାଗଲେ କା ଲାଇକ୍, ସେୟାର, ସବସ୍କ୍ରାଇବ୍ କରି ପକାବ। ଦେଖ, ଏଇଟା କେତେ ସୁନ୍ଦର ଦିଶୁଛେ ଆମର୍ ଛତି ତୁନ୍ ଯେ। ଏନ୍ତା କରି ବନେଇ କରି ଖାଏବ ହେଁ, ଭଲ୍ ଲାଗବା ପୁରା। ଭଲ୍ ଲାଗଲେ ସବସ୍କ୍ରାଇବ୍ ଟେ କରି ପକାବ ହେଁ। ରହିଲି, ଦେଖାମା ନୂଆ ଭିଡିଓ ଗୁଟେ ନୁ ହେଲା।